ହ୍ୟାଲୋ ଗାଏସ୍, ଜୁହାର, ଜୟ ମା ସମଲେଇ। Welcome to our Meher Couple YouTube channel. ତ ଆଜି ହଉଛେ ହୋଲି। Happy Holi all of you. ଆମେ ଇଟା ବାହାରଲୁ ହୋଲି ଖେଲବାକେ, ଯେନ୍ଟା କି ହାଇଦ୍ରାବାଦରେ ହଉଥିଲା, ଗୁଟେ ଇଭେଣ୍ଟକେ ଯାଉଛୁଁ। ବହୁତ ଭିଡ଼, ଏତ୍କି ଭିଡ଼ ଯେ ଆଉ କାଣା କହେମି, ଆପଣ ଦେଖିଲେ ବି ଜାନି ପାରୁଥିବେ ପୁରା। ଇଟା ହଉଛେ ମୋର୍ ହଜବେଣ୍ଡର ସାଙ୍ଗମାନେ, ଆମେ ସମସ୍ତେ ଗେଟ୍ ଟୁଗେଦର ହେଇଥିଲୁ। ଆଉ ଇଟା ଯାଉଛୁଁ, ଜଷ୍ଟ ଏଣ୍ଟ୍ରି ଆମେ କରୁଛୁଁ ଇଭେଣ୍ଟକେ। ବହୁତ ହି କ୍ରାଉଡ଼, ଏତ୍କି କ୍ରାଉଡ଼ ଯେ କାଣା କହେମି, ଏତେ ଭିଡ଼। ଆମର୍ ଓଡ଼ିଶାରେ ଯେନ୍ତା ରଥଯାତ୍ରା, ହେନ୍ତା ଟାଇପ୍ର ଥିଲା ଭିଡ଼ ପୁରା। ଆଉ ବହୁତ ବଢ଼ିଆ ଡେକୋରେସନ୍ ହେଇଥିଲା, ଲେକିନ୍ ମ୍ୟାନେଜମେଣ୍ଟ ସିଷ୍ଟମ୍ ଟିକେ ଭଲ୍ ନାଇଁ ହେଇଥାଇ, ଟିକେ ଆମକୁ ହେଟା ଭଲ୍ ନାଇଁ ଲାଗଲା। ଇଟା ଇନଷ୍ଟାଗ୍ରାମର ରିଲ୍ ଲାଗି ଭିଡ଼ିଓ ସୁଟ୍ ହଉଥିଲା। ତାର୍ ପରେ ଆମେ ହୋଲି ଖେଲବା ଲାଗି ଗଲୁ, ମିଶିକରି ସମସ୍ତେ ଖେଲଲୁ ସାଙ୍ଗମାନକର୍ ସାଙ୍ଗେ, ବହୁତ ବଢ଼ିଆ ଲାଗଲା। ହୋଲିରେ ସବକର୍ ସାଙ୍ଗେ ଖେଲଲେ ବହୁତ ବଢ଼ିଆ ଲାଗ୍ସି। ଆମେ ଦୁଇ ଜଣ ପହେଲା ଲଗାଲଗି ହେଲୁ ହୋଲି, ତାର୍ ପରେ ଆମେ ଗ୍ରୁପରେ ମିଶିକରି ମେନ୍ ଜାଗାକେ ଗଲୁ, ହେନ ନାଚ୍ଲୁ, ଖେଲଲୁ, ରଙ୍ଗ ଲଗେଇଛୁଁ, ବହୁତ ମଜା ମସ୍ତି କରିଛୁଁ। ଆଉ ଇମାନେ ତ ଅଲରେଡ଼ି ଦୋସ୍ତ ତିନି ଜଣ ତ ବହୁତ ଏନ୍ଜୟ କରିଛନ୍, ବହୁତ ନାଚିଛନ୍। ଆପଣମାନେ ଭିଡ଼ିଓ ଦେଖିଲେ ହିଁ ଜାନି ପାରୁଥିବେ, ଆଉ କହେବାକେ ନାଇଁ ପଡ଼େ ମତେ। ଆଉ ଇଟା ମୋର୍ ପହେଲା ଥିଲା ଇଭେଣ୍ଟକେ ଯାଇକରି ହୋଲି ଖେଲବାରଟା ସାଙ୍ଗମାନକର୍ ସାଙ୍ଗେ। ମୁଇଁ ବି ବହୁତ ଏନ୍ଜୟ କରିଛେଁ, ମୁଇଁ ବି ବହୁତ ନାଚିଛେଁ, ବହୁତ ହି ଭଲ୍ ଲାଗଲା। ଖାନା ପିନାର ବି ଆରେଞ୍ଜମେଣ୍ଟ ରଖା ହେଇଥିଲା, ଯେନ କି ଫ୍ରାଇଡ୍ ରାଇସ୍ ଥିଲା ଆଉ ପନିର କରି ଥିଲା, ତାର୍ ସାଙ୍ଗେ ସଫ୍ଟ ଡ୍ରିଙ୍କସର ବି ବ୍ୟବସ୍ଥା କରାହେଇଥିଲା, ଯେନ୍ଟା ବି ଆମେ ଖାଇଲୁ ପିଇଲୁ, ଭଲ୍ ଲାଗଲା। ଖରା ତ ବହୁତ ଜୋରସେ ହଉଥିଲା ହେନ, ଆଉ ଉପରେ କିଛି ଆରେଞ୍ଜମେଣ୍ଟ ବି ନାଇଁ କରାହେଇଥାଇ, ହେଥିର୍ଲାଗି ବହୁତ ଗରମ ଲାଗୁଥିଲା। ଲେକିନ୍ ଆମର୍ ନାଚବାରଟା ନାଇଁ କମ୍ ହଉଥାଇ। ହେନ ସମସ୍ତେ ନାଚୁ ହିଁ ଥିଲେ, ଖରାକେ କିଛି ଖାତିର୍ ହିଁ ନାଇଁ କରୁଥାଇ। Can I be your star tonight? You fill my soul with light the day we met. I don't wanna leave your ଆମର୍ ହୋଲି ଖେଲା ସରଲା। ଗରମ ଯେ ଗରମ ବହୁତ ଲାଗୁଥିଲା, ଆଉ ରହି ନାଇଁ ହଉଥାଇନ। 12 ବି ବାଜି ଯାଇଥିଲାନ। ଇହାଦେ ସେ ଏବେ ସ୍କୁଟି ବାହାର କରୁଛନ୍, ଆମେ ଇହାଦେ ଘରକେ ଯାଉଛୁଁ। ଯଦି ଆପଣମାନଙ୍କୁ ଆମର୍ ହୋଲି ବାଲା ଭିଡ଼ିଓ ଭଲ୍ ଲାଗଲା, then like, share, comment and subscribe ନିଶ୍ଚୟ କରବେ। ଫିର୍ ଦେଖା ହମା ଆଉ ଗୋଟେ ନ୍ୟୁ ବ୍ଲଗ୍ରେ। ରହୁଛେ, ବାଏ ବାଏ, ଜୁହାର।